ସକାଲର୍ ପ୍ରାୟ ବାଜଲାନ 7, ଆଉ ଇଟା ମୁଇଁ ମାସ୍କ ଭିଡ଼ି ହଉଛେଁ ଯିବାର୍ ଲାଗି ଟିକେ ମାର୍କେଟ। ମାର୍କେଟ ଯିମି ଆଜିର୍ ଲାଗି ତ ନାଇଁ, ଫେର୍ 3-4 ଦିନର୍ ଲାଗି ଶାଗ୍ ସବଜି ଆନବାର୍ ଲାଗି। ଆଉ କେଶୁ ଇଟା ଉଠଲା ଖଟୁ ଏକା ତରବୁଜ ଧରିକିରି ଖାଇମି ଖାଇମି ହେଲାନ, ସେ ବ୍ରସ୍ ବି ନାଇଁ କରବାର୍ ତାଲି। ତ ସମସ୍ତେ ତାକେ କହୁଛୁଁ କି ବ୍ରସ୍ କର୍, ତାପରେ ଯାଇକିରି ଖାଇବୁ। ବେଲେ ଏହେଦେ ଦେଖବେ କି ସେ ସେଟା ତଲେ ରଖିଦେବା, ଆଉ ତାର୍ ପରେ ବ୍ରସ୍ ମାଗବା ତାର୍ ମାମାକେ। ମା ଇଟା ଆସୁଛନ୍ ତାକେ ବ୍ରସ୍ ଦେବାର୍ ଲାଗି। ଆଉ ସେ ଦେଖୁନ୍, ତାର୍ ୱାଟରମେଲନ୍‌କେ ତଲେ ଥୁଇଦେଲାନ, ଆଉ ସେ ଏବେ ଯିବା ବ୍ରସ୍ କରବାର୍ ଲାଗି। ଆଉ ମୁଇଁ ଏବେ ଯିମି ମାର୍କେଟିଂ କରବାର୍ ଲାଗି। ଭେଲ୍ ରାସ୍ତାଘାଟ ଦିସ୍ବା ନାଇଁ ଦିସ୍ବା, ହେଥିର୍ ଲାଗି ବୋଲି ଚଷମା ବି ପିନ୍ଧି ପକାଲି। ଆଉ ବାଇକ୍‌ରେ ଗଲେ ତ ମାଡ଼ ପଡ଼ି ଯାଉଛେ, ତ କେନ୍ଥିରେ ଯିମି ଯେ ଟିକେ ଡିସାଇଡ୍ କରୁଛେଁ। 4 କିଲୋମିଟର ଦୁରିଆ ଯିବାର୍ ଅଛି। ଟାଟାଣା, ବାହାରି ଗଲା ଇଟା ରାମପ୍ୟାରୀ। ଆଜି ଯିଆ ହେବା ରାମପ୍ୟାରୀରେ। ଆଉ ଇନୁ ପ୍ରାୟ ଯେନ୍ନ ମାର୍କେଟ ବସୁଛେ, ଡେଲି ମାର୍କେଟ, ସେଟା ପ୍ରାୟ 4 କିଲୋମିଟର ଅଛେ। ପାଖେ ଗୁଟେ ବସୁଛେ 1.5 କିଲୋମିଟରରେ, ବଟ୍ ସେନ କିଛି ଫ୍ରେଶ୍ ନାଇଁ ମିଲବାର୍। ତ ବସୁନ୍ ପଛାଡ଼େ, ନେଇକିରି ଯାଉଛେଁ ଆପଣକେ ବି। ଦେଖିପାରୁଥିବେ, ମାର୍କେଟିଂ ସରିଗଲାନ ମୋର୍, ଆଉ ପୁରା ବେଗ୍ ପେକ୍। ଆଉ ଟିକେ ଫ୍ରୁଟ୍ସ ଖାଲି ନେବାର ଅଛେ, ବାଟୁ ନେମି। ଆଜି ଫାର୍ଷ୍ଟ ଟାଇମ୍ ତ ହେତେ ଭଲସେ ସୁଟିଂ ହେଇ ନାଇଁ ପାରଲା। ନେକ୍ସଟ କେବେ ହବିର ସାଙ୍ଗେ ଆସଲେ, ବାବୁର ସାଙ୍ଗେ ଆସଲେ ମୁଇଁ ଆପଣଙ୍କୁ ଡିଟେଲରେ ଦେଖାମି। ପଲେଇ ତ ଆଇଲି, ସାମାନ ନେଲା ବେଲେ ହେତେ ଝୋଲ ବାହାରିବା। ତ ଦେଖୁ, ଆପଣଙ୍କୁ ଘରେ ଯାଇକରି ଭେଟୁଛେ। ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆଉ ଗୁଟେ ନୂଆ ଟାଇପର ବ୍ଲଗକେ। 8 କିଲୋମିଟର ସାଇକେଲିଂ ପରେ ଝାଲ ଦେଖି ପାରୁଥିବେ, ଆଉ ଆପଣଙ୍କୁ ବତାଲି କାହିଁ ଯାଇଥିଲି କାଣା। ତ ଏବେ କାଣା କାଣା ପନିପରିବା ପାଇଲି ଆପଣମାନଙ୍କର ସାଙ୍ଗେ ସେୟାର କରମି, ଆଉ ଆଜିର ରନ୍ଧାବଢ଼ା ବି ସେୟାର କରମି। ତ ଏହେଦେ ଯାଏସି ଗଧା ପଧା ଟିକେ କରିଦେମି, ଆଉ ଫ୍ରେଶ ହେଇକରି ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ କଥା ଲାଗମି। ଆଉ ଆପଣମାନେ ମୋର୍ ବ୍ଲଗଟା କଣ୍ଟିନ୍ୟୁ କରୁତନ୍। ସକାଲୁ 7 ବଜେ ମାର୍କେଟ ଯିବାର ଆଗରୁ ଜୋଇଁ ଆମର ଯାଇକିନା, 6:30 ବଜେରୁ ଇଟା ମାଛ ବଜାରରୁ ମାଛ ନେଇ ଆସିଥିଲେ। ଟେଙ୍ଗନି ମାଛ ଆନିଛନ୍, ଆଉ ଇଟା ଗୁଟେ କାଣା ଚାନ୍ଦନି ମାଛ ପରେ, ସେଥିରେ ଗୁଟେ ନ କଣ୍ଟା ବଡ଼ଟା ଖାଲି ଥିସି, ସାନ ସାନ କଣ୍ଟା ନାଇଁ ଥାଏ। ତ ଆଜି ଘରେ ବନବା ଟେଙ୍ଗନି ମାଛର ଝୋଲ, ଆଉ ଇ ଯେନ୍ ଚାନ୍ଦନି ମାଛ ଅଛେ, ଇଟାକେ ଛନା ହେବା। ଆଉ କେଶୁ ବୁଢ଼ା ଇଟା ଆସଲାନ, ଇନୁ ଆରି କାହିଁ ନି ଖସରେ, ଇଟା ବସିଥିବା ଇନ, ଆଉ ହେ ମାଛ ମାନଙ୍କୁ ଖାଲି ତାମଡ଼ି ବୁତଲି ହଉଥିବା, ହେଲା। ମୋର୍ ପୁଅ ଏନ୍ତାଟା ଦେଖଲେ ପୁରା ବଝା ହେଇଯାଏସି। ଆପଣମାନେ କେନ୍ତା ଅଛନ୍? ଇଟା ମାଛ। ଆମେ ଇଟା ରାନ୍ଧିମୁ। ବେସର ଦେଇକି ରାନ୍ଧମୁ। ବେସର ଦେଇକି ରାନ୍ଧିମୁ। ଇଟା ଟେଙ୍ଗନି ମାଛ। ଇଟା ଟେଙ୍ଗନି ମାଛ। ଟିକେ ଏନ୍ତା କରି ଧର ତ, ଫଟୋ ଉଠେଇଦମା। ହଁ, ଭେରି ଗୁଡ୍। କହ। ଇଟା କଣ୍ଟା ଗଲାଇଛି। ଇଟା ଆମେ ରାନ୍ଧିମୁ। ଭାଜିମୁ ଏଟା। ଭାଜିମୁ ଏଟା। ଏଟା ମୁଇଁ ଖାଇମି ବସ୍। ଏଟା ମୁଇଁ ଖାଇମି। ତମେ ନାଇଁ ଖାଅ। ଏଥିରେ ବି କଣ୍ଟା ଅଛି ବାହାରି। ଟେଙ୍ଗନିରେ ବି କଣ୍ଟା ଅଛି। ଆମେ କରିମୁ, ରାନ୍ଧିମୁ ଏଟା। ତୁଇ ଇନୁ ସିଧା ବାଥରୁମ୍ ଯିବୁ ନ ଗାଧି। ଏବେ ଚାଲୁନ୍ ଆପଣଙ୍କୁ ମାଛଟା କେନ୍ତା ବାଛସନ୍ ଦେଖାମି। ମାଛର ଦୁଇଟା ଶୁଣ୍ ବାହାରିଥିସି, ସେଟାକେ ପହେଲା କାଟିଦେବେ। ତାପରେ ତାର୍ ସାଇଡ୍‌ରେ ଗୁଟେ ଦାଁତଟେ ଥିସି, ସେଟା କାଟିଦେବେ। ତାପରେ ତାର୍ ଯେନ୍ ପକ୍ଷୀମାନେ ଥିସି, ଡେନାମାନେ, ସେଟାମାନେ କାଟିଦେବେ। ତାପରେ ଲେଞ୍ଜ ଅଛେ, ଲେଞ୍ଜକେ କାଟିଦେବେ। ଆଉ ଉପରେ ଗୁଟେ ଡେନା ଅଛେ, ସେଟାକେ ବି କଟା ହେବା। ଆଉ ଏହେଦେ ବେଙ୍କ୍ ତଲେ ତଲେ ଯେନ୍ ଜାଗାରେ ପୁଟା ବାହାରସି, ସେ ଜାଗା କାଟି ଦେଇକରି ତାର୍ ପୁଟାଟା ସଫା କରିଦେବେ। ମାଛଟା ଆପଣଙ୍କର ପୁରାପୁରି ସଫା ହେଇଯିବା। ମୁଇଁ ଇଟା ପଲେଇ ଆସଲିନ ବାରିଆଡ଼ୁ, ଆଉ ଏବେ ପରିବା ପତର ଟିକେ ଯେନ୍ଟା ବି ଅଛେ ରଖି ଦଉଛେଁ। ଏଟା ପିଆଜ, ଲେସୁନ୍ ବଡ଼ଥିରେ ଯେନ୍ଟା ଅଛେ ଆମର୍, ପିଆଜ ରଖା ହେସି, ଆଉ ସାନ୍ ଡବା ଯେନ୍ ଅଛେ ହେଥିରେ ଲେସୁନ୍ ଆଉ ଅଦା ଆମେ ରଖସୁଁ। ଆଉ ଇଟା ଦେଖୁନ୍, ପରିବା କାଣା କାଣା ଆନିଛେଁ। ଆଉ ଇଟା ଆଲୁ ବି ଥିଲା ବେଗ୍‌ରେ, ସକାଲୁ ଆନିଥିଲି, ତ ଆଲୁଟା ଆଲୁର ଡାଲାରେ ମୁଇଁ ରଖି ଦଉଛେଁ। ଆଉ ଇଆଡ଼େ ଦେଖୁନ୍, ବାଇଗଣ ଅନା ହେଇଛେ, ମାଖନ୍ ଅନା ହେଇଛେ। ଆଉ ହେ ଯେନ୍ ଜରିରେ ଅଛେ, ଦେଖି ପାରୁଥିବେ ଲେସୁନ୍ ଡବା ଉପରେ, ହେ ଜରିରେ ଅଛେ କୁଲେର୍ ଶାଗ୍, ମୋର୍ ଫେଭରେଟ୍। ଆଗରୁ ବି ମୁଇଁ ଆପଣଙ୍କୁ କହିଛେଁ, ଆଉ ତାର୍ ରେସିପି ମୁଇଁ ଆପଣଙ୍କର ସାଙ୍ଗେ ସେୟାର କରମି, ବଟ୍ ଆଜି ଇଟା ନାଇଁ କରେ। ତ ପନିପରିବାରେ ମୁଇଁ ଇଟା ଆନିଛେଁ, ବାଇଗଣ ଆନିଛେଁ, ମାଖନ୍ ଗୁଟେ ବଡ଼ଟା ଆନିଛେଁ, ହେଡ଼କିଟାକେ 10 ଟଙ୍କା ବେଲା ବେଲେ ଧରି ଆନିଥିଲି। ଆଉ କ୍ୟାପ୍ସିକମ୍ ଆନିଛେଁ, ପୁଟଲ୍ ଆନିଛେଁ, କାକୁଡ଼ି ଆନିଛେଁ, ଆଉ ଇଟା ଧନିଆ ପତର୍ ଅଛେ ମାଇକ୍ରୋ ଓଭେନ୍ ଉପରେ। ସାଇଡ଼୍‌ରେ ଦେଖି ପାରୁଥିବେ, ବହୁତ ସାରା କଞ୍ଚା କଦେଲ୍ ଥୁଆ ହେଇଛେ। ହେଟା ମା ଘର୍ ବାଟକେ ଜଣେ ବିକି ଆନିଥିଲା ଯେ ତାନୁ ଘିନିଛନ୍। ଇଟା ହଉଛେ କୁଲେର୍ ଶାଗ୍, ଯେନ୍ଟା କି କାଲି ଆପଣଙ୍କୁ ମୁଇଁ ବତାମି। ଆଉ ହେନ ଥୁଆ ହେଇଛେ ମାଖନ୍ ଫୁଲ୍, ଇଟାକେ ମୁଇଁ ଏବେ ଭାଜ୍ମି ଆଉ ଏକଲା ଏକା ଖାଇମି, କାରଣ ବହୁତ କମ୍ ଅଛେ। ତ ମୁଇଁ ଏକଲା ଏକା ସେଟା ଖାଇଦେମି ମୋର୍ ଟିଫିନ୍ ଆକାରରେ। ମୁଇଁ କିଚେନ୍‌କେ ଢୁକଲି ବେଲେ ପହେଲା ଗୁଟେ ବୁତଲଟେ କାଢ଼ମି ଆଉ ଗ୍ଲାସ୍‌ଟେ ରଖମି, ଆଉ ଯେତେବେଲ୍ ବି ରାନ୍ଧମି ସେତ୍କି ବେଲ୍ ଭିତରେ ସେ ବୁତଲେ ପାଏନ୍ ମୁଇଁ ଫିନିଶ୍ କରିଦେମି। ଆସିଗଲୁନ ଇଟା ରନ୍ଧା ଘରକେ, ଆଉ ମା ରାନ୍ଧବେ ଟେଙ୍ଗନି ମାଛ୍, ଆଉ ମୁଇଁ ହେଲ୍ପର ହେମି। ତ ରେସିପିଟା ଆପଣଙ୍କୁ ପୁରା ବତଉଛେଁ, ଭଲସେ ଦେଖବେ। ଆଉ ପୁରା ଭିଲେଜ ଷ୍ଟାଇଲରେ ରନ୍ଧା ହେବା। ଆଉ ଯେନ୍ ମାନେ ବି ଟେଙ୍ଗନି ମାଛ୍ ଖାଏସନ୍, ଇତାର ଝୋଲ ବହୁତ ଟେଷ୍ଟ ବୋଲସନ୍, ଆଉ ଆକ୍ଚୁଆଲରେ ଟେଷ୍ଟ, ମତେ ବି ବହୁତ ଭଲ୍ ଲାଗ୍ସି, ଆଉ ଘରର ସବକୁ ଏକା ଭଲ୍ ଲାଗ୍ସି। ତ ଚାଲୁନ୍ ଆଜି ଦେଖମା ଟେଙ୍ଗନି ମାଛର ଝୋଲ। ମାଙ୍କର ଆକ୍ଚୁଆଲି ଅଭ୍ୟାସ ନାଇଁନ ରାନ୍ଧଲା ବେଲେ କହେବାର୍, ତ ସେ ଆସଲେ ଯେନ୍ତା ତାଙ୍କର ଖଞ୍ଜା ରଞ୍ଜା ଷ୍ଟାର୍ଟ କରିଦେଲେ, ଆର୍ ଏଇଟା ସୁରସୋ ଡବାରୁ ସୁରସୋ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି କାଢ଼ି ଦଉଥିଲେ। ତ ମୁଇଁ ତାଙ୍କନୁ ଘିଚି ଆନିକିରି ମସ୍ତ ପୋଜ୍‌ରେ ଖାକେ ଚେପେଇଛେ ସୁରସୋ ଡବାକେ, ଆର୍ ଯେ ମୁଇଁ କରମି ବୋଲି ଏଇଟା ଘିଚି ଆନିଛେ। ତ ପହେଲା ଏଇଟା ମାଛ ମାନଙ୍କୁ ଛାନବାର୍ ଲାଗି ମୁଇଁ କଢ଼େଇରେ ତେଲ୍ ନେଇଗଲିନ। ଆଉ ଏବେ ଏଇଟା ଯେନ୍ ସୁରସୋ ବଟା ହେବା, ଟେଙ୍ଗନି ମାଛର ଝୋଲଟା ଆକ୍ଚୁଆଲରେ ବେସାରର ହେସି, ତ ସେଥିର୍ ଲାଗି ଯେନ୍ ମସଲା ଫସଲା ବଟା ହେବା, ସେଥିର୍ ଲାଗି ଆମକୁ ସୁରସୋ ଦରକାର। ତ ସେତାର ବ୍ୟବସ୍ଥା ମୁଇଁ କରିଦଉଛେଁ। ସେ ଚାନ୍ଦନି ମାଛ ଭାଜବାର୍ ଲାଗି ଇଟା ଆମକୁ ଦରକାର ଅଦା, ଲେସୁନ୍ ଆଉ ମିର୍ଚା। ଇଟାକେ ଠେସା ହେବା ହେମଦସ୍ତାରେ, ଆଉ ସେଥିରେ ପଡ଼ବା, ଆଉ ଲୁଣ ହଳଦୀ ଗୁଲା ହେବା। ଏତ୍କିରେ ହିଁ ଛନା ହେବା, ଆରାରୁଟ୍ ପାଉଡର ଫାଉଡର କିଛି ଦିଆ ନାଇଁ ହୁଏ, ସାଧା ଆକାରେ ସେଟା ଛନା ହେବା। ଇଟା ଦେଖୁନ୍, ପୁରା ଚୁପି ହେଇଗଲାନ। ଇଟାକେ ଏବେ କାଢ଼ିକିରି ଯେନ୍ ମାଛ ଯେନ୍ କଂସାରେ ଅଛେ, ସେନ ମୁଇଁ ପକେଇଦେମି। ଏବେ ମୁଇଁ ନେକ୍ସଟ ସେ ବେସାରର ବ୍ୟବସ୍ଥା କରୁଛେଁ। ଇଟା ଜାରଟା ନେଇଛେଁ, ଏଥିରେ ସୁରସୋ, ଲଙ୍କା, ଲେସୁଣ, ଆଉ ଯେ ଗୁଟେ ପିଆଜଟେ କାଟିକିରି ପକେଇଦେମି। ଟ୍ରାଇପଡ଼ରେ ଆମେ ଦିଶୁଛୁଁ କି ନାଇଁ, ସେଟାର ଚିନ୍ତା ମତେ, ହେଥିର୍ ଲାଗି ବାର ବାର ମୁଇଁ ଟ୍ରାଇପଡ଼ ଆଡ଼େ ଦେଖୁଛେଁ। ଆମେ ଟିକେ ଡେଙ୍ଗା ଅଛୁଁ, ଆଉ ଯେତେ ଉଚା କଲେ ବି ଟିକେ ଭଲସେ ନାଇଁ ସେଟିଂ ହେଇପାରବାର୍। ହେଥିର୍ ଲାଗି ବୋଲିକରି ମୁଇଁ ବି ଦେଖୁନ୍ ମୁଡ଼ଟା ଟିକେ ଗାଡ଼ିକିନା ରହୁଛେଁ ସବୁବେଲେ। ତ ଇଟା ମୁଇଁ ତାର ବ୍ୟବସ୍ଥା କରିଦେଲିନ ବେସାରର, ଆଉ ଇଥିରେ ଗୁଟେ ପିଆଜଟେ କାଟିକିରି ଦେଇଦେମି। ଆଉ ଇଟାକେ ପୁରା ପାଲିସ୍ କରିକରି ଗ୍ରାଇଣ୍ଡିଙ୍ଗ କରିଦେମା। ତେଲଟା ଆମର୍ ତାତି ଗଲାନ, ତ ଏବେ ଟେଙ୍ଗନି ମାଛଟା ପହେଲା ମା ଇଟା ପକେଇ ଦଉଛନ୍। ଆଉ ଇଟାକେ ଘାଣ୍ଟବାର୍ ନାଇଁନ, ଛାଡ଼ି ଦେବାର୍ ଅଛେ। ମୁଇଁ ଟିକେ ହଲେଇ ଦେଲି ତ ମତେ ମନା କଲେ। ଆଉ ଇଟା ବେସାର ବି ବାଟି ଦେଇଛେଁ, ସେ ଚେକ୍ କରି ଦଉଛନ୍ ପାଲିସ୍ ହେଇଛେ କି ନାଇଁ। ଆଉ ପୁରା ପାଲିସ୍ ହେଇଛେ, ତ ମୁଇଁ ତାକେ ସାଇଡ଼ରେ ରଖିଦେଲି। ଏବେ ମୁଇଁ ଟେଙ୍ଗନି ମାଛର୍ ଝୋଲ୍ ଲାଗି ପିଆଜ୍ ଗୁଟେ ଆଉ ଟମାଟୋ ଦୁଇ ତିନିଟା କାଟିଦେମି। ଏବେ ମାଛଟା ପୁରା ଭାଜି ହେଇଗଲାନ, ଆଉ ଇଟା ମା ଆସଲେନ, ମାଛଟାକେ କାଢ଼ିଦେବେ। ଟିକେ ତଲେ ଲାଗି ଯାଇଛେ ତ ପିଠା ପାତିରେ ତାକେ ଟେକି ଦେଇକିରି କାଢ଼ିଦେବେ। ଆଉ ଯେନ୍ମାନେ ବି ମାଛ୍ ଭାଜବେ, ଟିକେ ଫାଟୁଛେ ଇ ମାଛ୍, ଦେଖିକିନା ଟିକେ ଭାଜବେ ସତର୍କ ହେଇକିରି। ହେଥିର୍ଲାଗି ମୁଇଁ ବି ପଛକେ ଟିକେ ଖସରି ଦେଲି। ମୋର୍ ପୁଅ ତ କଞ୍ଚା ମାଛ୍ ଦେଖାଲା, ମୁଇଁ ଆପଣଙ୍କୁ ଚାଲୁନ୍ ଇଟା ଭାଜଲା ମାଛ୍ ଦେଖଉଛେଁ। ଦେଖୁନ୍, ମସ୍ତ କୁଡ଼କୁଡ଼ ହେଇକିନା ଭାଜା ହେଇଛେ। ଇଟା ଫୋକସ୍ ସେଟ୍ କରୁଛେଁ କ୍ଲିୟର ଦିଶବା ବୋଲିକିରି। ବଟ୍ ଫୋକସ୍ ସେଟ୍ ହେଇ ନାଇଁ ପାରବାର୍। ଏ ଦେଖୁନ୍ ମାଛଟା। ଆଉ ମୁଇଁ ଇଟା ହାତ୍ ଧୁଇଲି, ଆଉ ଯାଉଛେଁ ଟିକେ ବସ୍ମି। ଏବେ ଇଟା ସେ ଯେନ୍ ଚାନ୍ଦନୀ ମାଛ୍ ଅଛେ, ସେଟାକେ ଫ୍ରାଏ କରାହଉଛେ। ଟିକେ ହାର୍ଡ କରିକିରି ଛନା ହେଇଛେ, କାରଣ ଇଟା ଭଜା ଏକା ଖୁଆ ହେବା, ତରକାରୀ ଖୁଆ ନାଇଁ ହୁଏ। ଆଉ ଗୁଟେ ଘନା ବି ଇଟା ସେ ଚାନ୍ଦନୀ ମାଛ୍ ଏକା ପକେଇ ଦିଆ ହେବା। କେଶୁ ଇଟା ମାଛ ଖାଇମି, ମାଛ ଖାଇମି ବୋଲି ଆସିଗଲାନ। ଆଉ ତାତଲାଟାକେ ବି ଧରି ପକାବା। ଇତାର କିଛି ନି ଥାଏ। ଛୁଆମାନଙ୍କର ଗୁଟେ ସେକେଣ୍ଡ ନାଇଁ ଦେଖିବେ ବେଲେ କାଣା କାଣା ସେ କରି ପକଉଛେ ଯେ ମୁଡ୍ ଖରାପ ହେଇଯିବା। ଏବେ ଚାଲୁନ୍ ଆମର୍ ଆଜିର୍ ରେସିପିକେ ଯିମା, ସେଟା ହଉଛେ ଟେଙ୍ଗନି ମାଛର୍ ଝୋଲ୍। ଯେନ୍ କରେଇରେ ମାଛ୍ ମାନେ ଛନା ହେଇଥିଲା, ସେହି କରେଇ ଆଉ ସେହି ତେଲରେ ଆମେ ଏଇଟା ବନାମୁ, ସୋ that ତେଲଟା ୱେଷ୍ଟ ନାଇଁ ହୁଏ। ଇଟା ତେଲ ଗରମ ଥିଲା, ସେ ତାର୍ ଉପରେ କଲର୍ ହେବା ବୋଲି ମୁଇଁ ଟିକେ ହଲ୍ଦି ଆଉ ଟିକେ ମିର୍ଚା ଗୁଣ୍ଡ ପକେଇଦେଲି। ଏବେ ଏଥିରେ ଯେନ୍ ସେ ପିଆଜଟା କାଟିଥିଲି, ସେଟାକେ ପକେଇ ଦଉଛେଁ, ଆଉ ଟିକେ ଟାଇମ୍ ଲାଗି ସେଟାକେ ଫ୍ରାଏ କରିଦମା। ଇତାର୍ ପରେ ଯେନ୍ ମସଲାଟା ବଟା ହେଇଥିଲା, ଏଥିରେ ଏଗେନ୍ କହି ଦଉଛେଁ, ସୁରସୋ ପଡ଼ିଛେ, ଲେସୁନ୍ ପଡ଼ିଛେ, ମିର୍ଚା ପଡ଼ିଛେ ଆଉ ପିଆଜ୍ ପଡ଼ିଛେ, ଆଉ କିଛି ବି ନାଇଁ ପଡ଼ି। ଏତ୍କି ନ ଇଟା ପାଲିସ୍ କରି ବଟା ହେଇଛେ, ଆଉ ଇଟାକେ ଏଥିରେ ପକେଇଦେଲି। ଆଉ ତାର୍ ଉପରେ ତିନିଟା ଟମାଟୋ ସାନ୍ ସାନ୍ ସାଇଜ୍‌ର ପକେଇଦେଲି। ଏବେ ଇଟାକେ ଟିକେ ଆମେ ଭଲସେ ଫୁଟବାକେ ଦେମା। ଇ ଜାଗାରେ ଦୁଇଟା ମିର୍ଚା ବି ପକେଇଦେଲି, ଗୁଟା ଗୁଟାଟା ଉପରୁ ଖାଲି ଟିକେ ଚିରି ଦେଇକରି ପକେଇ ଦେଇଛେଁ। ଇଟାକେ ଏନ୍ତା ଟିକେ ଫୁଟବାର୍ ଲାଗି ଭଲସେ ଦେମା ଖଦଖଦେଇକରି। ତାପରେ ଏବେ ଇଥିରେ ମୁଇଁ ଲୁଣ ଦେଇ ଦଉଛେଁ, ଆଉ ତାପରେ ଦହି ଆଉ ପାଣି ଇଥିରେ ଦେଇଦେଲି, ଆଉ ଇଟାକେ ବାର୍ ଲାଗି ଘାଣ୍ଟିକିନା ଛାଡ଼ିଦେଲି। ବନାବାଟା ବହୁତ ଇଜି ଆଉ ବହୁତ ସହଜରେ ହେଇଯିବା। ଯଦି ଆପଣଙ୍କୁ ଖଟା କମ୍ ଲାଗଲା ବେଲେ ଇଥିରେ ତେନ୍ତୁଳି ଟିକେ କି ଆମୁଲ ଟିକେ ପକେଇଦେବେ ବେଲେ ଖଟାଟା ବାଲାନ୍ସ ହେଇଯିବା। ଆମର୍ ଯେନ୍ ଦହି ଥିଲା, ଓମ୍ଫେଡ଼ର ଦହି ଥିଲା, ବେଶୀ ଖଟା ନାଇଁ ଥାଇ, ସେଥିର୍ ଲାଗି ମୁଇଁ ଇଥିରେ ଆମୁଲ ଗୁଟେ କୋଲ୍ ପକେଇଦେଲି। ଆଉ ଏବେ ଇଥିରେ ମାଛ ମାନେ ସବୁ ପକେଇ ଦେଇକିନା ଇଟାକେ ଫେର୍ 2 ମିନିଟ୍ ଫୁଟବାର୍ ଲାଗି ଛାଡ଼ିଦେମି। ଇଟା ଫୁଟିଗଲେ ମାଛ ଭିତରେ ବି ତାର୍ ଟେଷ୍ଟଟା ପଶିଯିବା ଆଉ ପୁରା ୟମି ଲାଗ୍ବା। ଏନ୍ତା କରି ବନା ହେସି ଟେଙ୍ଗନି ମାଛର୍ ଝୋଲ୍। ଲଞ୍ଚର ପ୍ରିପାରେସନ୍ ତ ଦେଖଲେ, କାଁ କାଁ ମାଛ୍ ଖାଇଲୁଁ, କେନ୍ତା ଖାଇଲୁଁ ବତାଲି। ଆଉ ଇଟା ସନ୍ଧ୍ୟାରେ ଟିକେ, କିଛି ତ ଆଜି ନାଇଁ ବନେଇଥାଇ, ତ ଇଟା ମୁଢ଼ି ପାଗ ଟିକେ କରୁଛେଁ, ଆଉ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ପହେଲା ସେଥିର୍ ଲାଗି ମୁଇଁ ଇଟା ମିର୍ଚା ଟିକେ କାଟିଦେଲି, ଆଉ ତାର୍ ସାଙ୍ଗେ ପିଆଜ ଟିକେ କାଟିଦେଲି। ଭଜା ମୁଢ଼ି ମୁଇଁ ନାଇଁ ନେବାର୍, ଇ ଜାଗାରେ ପ୍ଲେନ୍ ମୁଢ଼ି ଏକା ୟୁଜ୍ କରୁଛେଁ। ଦେଖୁନ୍, ପିଆଜ ପୁରା ବାରିକ୍ ବାରିକ୍ କରି କାଟିଦେଲି। ଆଉ ଏବେ ଟମାଟୋ ଗୁଟେକେ ବି ସାନ୍ ସାନ୍ ପିସ୍ କରିକିରି କାଟି ଦଉଛେଁ। ସାଇଡ଼୍‌ରେ ଦେଖୁନ୍, ଦୁଇଟା କଂସା ନେଇଛେଁ, ଗୁଟେ ମା ବାପାରଟା ଆଉ ଗୁଟେ ମୋର୍ ଆଉ ବାବୁରଟା। ବାବୁ ବି 7 ବାଜଲାନ ଅଫିସରୁ ପଲେଇ ଆଇଲେନ। ଚଣା ଏଇଟା ବତରେଇଥିଲି, ସେଟାକେ ସିଝେଇ ଦେଇଛେଁ, ଆଉ ସଫିସିଏଣ୍ଟ ଚଣା ପକେଇ ଦଉଛେଁ। ଗୁଟେ କଂସାରେ ପାଗ କରିଦେମି, ଆଉ ସେଟାକେ ମସଲାକେ ଦୁଇ ଭାଗ କରିକରି ଯାରଟା ଯେତେ ଦରକାର ସେତେ ଭୁଜା ମୁଢ଼ି ସେଥିରେ ପକେଇଦେମି। ତ ଏବେ ଏଇଟାକେ ମିଶେଇ ଦେଲିନ, ଇଥିରେ ଦେଲି ସୁରସୋ ତେଲ୍, ଆଉ ଟିକେ ଦେଲି ଚାଟ୍ ମସଲା, ଆଉ ବିଟ୍ ନୁନ୍, ଆଉ ସାଧା ନୁନ୍। ଏନ୍ତା କରି ଇଟାକେ ଭଲସେ ମିଶେଇ ଦେମି, ଆଉ ଏବେ ଇଟାକେ ଦୁଇ ଭାଗ କରିଦେମି। ଏବେ ଏଥିରେ ପକାମି ଧନିଆ ପତର ଟିକେ, ଆଉ ଗୁଟେ ହଳଦୀରାମର ଭୁଜିଆ ଟିକେ ରଖିଥିଲି ଗୁଟେ ପ୍ୟାକେଟ୍, ଆଉ ଗୁଟେ ପ୍ୟାକେଟ୍ 5 ଟଙ୍କିଆ ମିକ୍ସଚର୍ ଗୁଟେ ଥିଲା, ସେଟାକେ ବି ଇଥିରେ ପକେଇଦେମି। ଏତ୍କି ପକେଇ ସାରିଲା ପରେ ଏବେ ଇଥିରେ ପକାମି ମୁଢ଼ି। ସନ୍ଧ୍ୟା ଲାଗି ଇଟା ଦି ବେଷ୍ଟ। ମତେ ତ ମୁଢ଼ି ମୁଠେ ଖାଇଲେ ସନ୍ଧ୍ୟାରେ ବହୁତ ହାଏ ଲାଗ୍ସି। ଇଟାକେ ଏବେ ମିଶେଇ ଦେମି। ଆଉ ଫେର୍ ଯେନ୍ ଇଟାକେ ଦୁଇ ଭାଗ କରୁଛେଁ, କାରଣ ସାନ୍‌ଥିରେ ଇଟା ମା'ଙ୍କୁ ଦେମି, ଆଉ ବଡ଼ଥିରେ ଫେର୍ ଆଉ ଗୁଟେ ମିର୍ଚା କାଟିକିରି ପକାମି, କାରଣ ବାପା ଆମର୍ ବେଶୀ ମିର୍ଚା ଖାଏସନ୍, ଆଉ ମା ବିଲକୁଲ ବି ମିର୍ଚା ନାଇଁ ଖାନ୍। ଆଉ ଇଟା ହଉଛେ ଆମର୍‌ଟା, ଆମକୁ ତ ଯାହା ଦେଲେ ଆମେ ଖାଇଦେସୁଁ ଦୁଇ ବର। ଏବେ ଟାଇମ୍ ଆସିଗଲା ଡିନରର, ଆଉ ଡିନରରେ ଆମେ ବନଉଛୁ ପନିର ଭର୍ତ୍ତା। ତ ସେଥିର୍ଲାଗି ମୁଇଁ ଇଟା କଢ଼େଇରେ ତେଲ୍ ନେଲିନ, ଆଉ ସେଥିରେ ଟିକେ ଶୁଖା ମିର୍ଚା ପକେଇ ଦେଇଛେଁ। ଟିକେ ଯାକର୍ ଜିରା ପକାଲି ଫୁଟାବାର୍ ଲାଗି। ଆଉ ଏବେ ଏଥିରେ ଦଉଛେଁ କାଜୁ। କାଜୁକେ ଏନ୍ତା ସାନ୍ ସାନ୍ ପିସ୍ କାଟିକିନା ପକେଇ ଦଉଛେଁ। ଆପଣ ଚାହିଁବେ ଗୁଟା ବି ଦେଇପାରବେ। ଆଉ ତାର୍ ପରେ ଦେଲି ଟିକେ କିସମିସ୍। ଏଟାକେ ଟିକେ ଭଲସେ ଭାଜିଦେମା। ତାର୍ ପରେ ଦଉଛେଁ ବହୁତ ସାରା ପିଆଜ୍ ଆଉ କ୍ୟାପ୍ସିକମ୍। ପିଆଜ୍ ଆର୍ କ୍ୟାପ୍ସିକମ୍କେ ମୁଇଁ ଏକ ବାରି ସାନ୍ ସାନ୍ ପିସ୍ କରିକିନା କାଟିଛେଁ। ଲମ୍ବା ଲମ୍ବା କାଟଲେ ଆଉ ପନିର ଭର୍ତ୍ତାରେ ଦେଲେ ମତେ ବହୁତ ଅସ୍କଟ ଲାଗ୍ସି, କାରଣ ପନିରର ଟେଷ୍ଟ ନାଇଁ ଆସେ, ସେ ଭେଜିଟେବୁଲ୍ ମାନଙ୍କର ଟେଷ୍ଟ ପଲେଇ ଆଏସି। ଇଥିରେ ଟିକେ ଦେଲି ମୁଇଁ ନୁନ୍ ଆଉ ଟିକେ ଦେଲି ମିର୍ଚା ଗୁଣ୍ଡ। କିଛି ବି ଏକ୍ସଟ୍ରା ମସଲା ମୁଇଁ ଇଥିରେ ବିଲକୁଲ ବି ନାଇଁ ପକାବାର୍। ଇଟାକେ ଏବେ ଟିକେ ଭାଜି ହେବାର୍ ଲାଗି ଅନ୍‌ରେ ଛାଡ଼ିଦେମା। 2 ମିନିଟ୍ ପରେ ହାଇରେ ଭାଜି ହେଲା ପରେ ପନିରକେ ଏନ୍ତା ଗ୍ରେଟ୍ କରିକିନା ପକେଇଦେବେ। ଏନ୍ତା କରି ପକାଲେ ସାନ୍ ସାନ୍ ପିସ୍ ହେଇକିନା ସେଟା ପଡ଼ିଯାଏସି। ଏବେ ଇଥିରେ ଦେମା ଟିକେ ପାଣି ଆଉ ଇଟାକେ ଭଲସେ ମିକ୍ସ କରିଦେମା ଆଉ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଯେନ୍ଟା ଟିକେ ଯଦି ବଡ଼ ବଡ଼ ପିସ୍ ହେଇକିନା ଥିବା, ସେଟାକେ ଲାଷ୍ଟ ଯେନ୍ଟା ରହିଯାଏସି, ଘସି ନାଇଁ ହୁଏ, ତ ବଡ଼ ବଡ଼ ପିସ୍ ଥିବା, ତାକେ ମୁଇଁ ଇଟା ଟିକେ ଦବେଇ ଦଉଛେଁ। ଘରେ ପନିର ଥିବା ଆଉ ଯଦି ବେଶୀ କିଛି ଆଇଟମ୍ ବନାବାକେ ଇଚ୍ଛା ନାଇଁ ହଉଥିବା, ତ ଇଟା ଏକା ବେଷ୍ଟ। ଯେନ୍ତା ଅଣ୍ଡାର ଭୁଜିଆ, ହେନ୍ତା ଇଟାକେ ପନିର ଭୁଜିଆ ବି ବହୁତ ଜଣ କହେସନ୍। ତ ଇଟା ବନେଇଦେବେ ରୁଟି ସାଙ୍ଗେ କି ପୁରୀ ସାଙ୍ଗେ ଖାଇବାର୍ ଲାଗି କି ପରଟା ସାଙ୍ଗେ ବି ଖାଇବାର୍ ଲାଗି ବେଷ୍ଟ ଆଇଟମ୍। ଭାତ ସାଙ୍ଗେ ହେତେ ଟେଷ୍ଟ ନାଇଁ ଲାଗେ ଇଟା। ଆଉ ଏବେ କାଁ କଲି, ମୁଇଁ ଏଥିରେ ଯେତେ କ୍ଷୀର ଆଉ ସର ଟିକେ ପକେଇଦେଲି। ଯେତେ ସର ଥିଲା ପକେଇଦେଲି ଆଉ ଟିକେ ଯାକର କ୍ଷୀର ପକେଇଦେଲି। ଏଇଟା ଟିକେ ମିଠା ମିଠା ଲାଗଲେ ହିଁ ବେଶୀ ଭଲ୍ ଲାଗ୍ସି। ମୁଇଁ ଏଥିରେ କିଛି ଏକ୍ସଟ୍ରା ମସଲା ନାଇଁ ପକେଇ। ଆପଣଙ୍କୁ ଯଦି ଗରମ ମସଲା ଭଲ୍ ଲାଗ୍ସି, ଟେଷ୍ଟ ଆପଣଙ୍କର ଭଲ୍ ଲାଗ୍ସି, ତ ଆପଣ ପକେଇ ଦେଇ ପାରନ୍। ତ ଇଟା ହେଲା ସକାଲୁ ସନ୍ଧ୍ୟାର ରୁଟିନ୍, ମୁଇଁ ଆପଣମାନଙ୍କର ସାଙ୍ଗେ ପୁରା ସେୟାର କଲି। ହୋପ୍ ଆପଣମାନଙ୍କୁ ମୋର୍ ଇ ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ଏବେ ଏଥିରେ ଟିକେ ମୁଇଁ ଟମାଟୋ ସସ୍ ପକଉଛେଁ, ତ ସେଟା ଟିକେ ଅଲଗା ଫ୍ଲେଭର ଆଏବା। ଆପଣ ଚାହିଁବେ ତ କଞ୍ଚା ଟମାଟୋ ବି ଭାଜଲା ଟାଇମ୍ରେ ପକେଇ ଦେଇ ପାରବେ। ତ ଏନ୍ତା ସବୁ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ଦାସ କ୍ରିଏସନ୍କେ ଯେନ୍ମାନେ ବି ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ଟେ କରିଦେବେ। ମୁଲୁ ଶେଷ ମୋର୍ ଭିଡ଼ିଓ ଦେଖିଲେ, ସେଥିର୍ ଲାଗି ଧନ୍ୟବାଦ। ତ ରାତିର୍ ବାଜଲାନ 10:30 ଆଉ ସବୁ କାମ ଡନ୍। ମତେ ଦେଖିଲେ ବି ଜାନୁଥିବେ, ଝାଲନାଲରେ ପୁରା ସିନ୍ଦୁର ବି ଟିକା ବି ସବୁ ଲିଭି ଗଲାନ। ତ ଏବେ ଟିକେ ଫ୍ରେଶ୍ ଫ୍ରାଶ୍ ହେଇକିନା ଶୁଇଯିମା। ଆଉ କାଲି ସକାଲୁ ଫେର୍ 6 ବଜେ ଉଠିକିନା ସାଇକ୍ଲିଂ ଲାଗି ଯିମି। ଆଉ ବିରି ଚାଉଲ ଅଛେ, କାଲି ନାସ୍ତା ଲାଗି ସେଟା ବି ପିସେଇକିନା ସେ ବାଟୁ ଏକା ଧରି ଆନମି। If possible ଆପଣମାନଙ୍କୁ ବି ସାଙ୍ଗେ ଧରିକିରି ଯିମି, ଆଉ ଯଦି ନାଇଁ ହେଲା ତ ଦେଖମା, ଟ୍ରାଏ ତ କରମି। ତ ହୋପ୍ ଆପଣମାନଙ୍କୁ ଏନ୍ତା ଭ୍ଲଗିଂ ଭଲ୍ ଲାଗୁଥିବା। ଯଦି ମତେ ଟିକେ ଆପଣମାନଙ୍କର ସଜେସନ୍ ଦରକାର, ମତେ ଟିକେ ବତାବେ, ଖାଲି ରେସିପି ସେୟାର କରମି ନା ଏନ୍ତା ଭ୍ଲଗିଂ ମାନେ ବି ସେୟାର କରମି। ତ ପ୍ଲିଜ୍ ଯେନ୍ମାନେ ବି ନୂଆ ଆସିଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ଟେ କରିଦେବେ।